ମାଟି ହାଣ୍ଡି ବାଲା ମଟର ପନିର। ହଁ, ଠିକ୍ ଶୁନୁଛନ୍, ମାଟି ହାଣ୍ଡି ବାଲା ମଟର ପନିର ବହୁତ ହି ଟେଷ୍ଟି ଲାଗ୍ସି। ଥରେ ଟ୍ରାଏ କରି କରି ଦେଖୁନ୍। କଡ଼େଇ ବାଲା ତ ଖାଇଥିବେ, ହେଲେ ମାଟି ହାଣ୍ଡିରେ ବନାଲେ ତାର୍ ଟେଷ୍ଟ ଗୁଟେ ଅଲଗା ବଢ଼ି ଯାଏସି। ଆଗର୍ କାଲେ ତ ସବୁ ମାଟି ହାଣ୍ଡିରେ ବନଉଥିଲେ, ସେଥିର୍ଲାଗି ଅଲଗା ଅଲଗା ଟେଷ୍ଟ ଲାଗୁଥିଲା। ତ ଯଦି ମୋ ରେସିପିଟା ଭଲ୍ ଲାଗ୍ଲା ବେଲେ କମେଣ୍ଟ କରିବେ ଭଲ୍ ଲାଗ୍ଲା। ତ ଗୁଟେ ମାଟି ହାଣ୍ଡିଟେ ନେଇଯିମା, ସେନ ତେଲ୍ ଟିକେ ପକେଇଦେମା। ପନିର୍କେ ପହେଲା ଛୋଟ୍ ଛୋଟ୍ କରି କାଟିକିନା ସବୁ ପନିର୍କେ ସେନ ପକେଇଦେମା। ତ ପନିର୍କେ ଟିକେ ଆମେ ଭାଜିଦେମା। ସେନ ଆମେ ନୁନ୍, ହଲ୍ଦୀ, ମିର୍ଚା ଗୁଣ୍ଡ ଟିକେ ପକେଇଦେମା ଆଉ ସେଟାକେ ବି ଲାଲ୍ କରି ଭାଜିଦେମା। ଦେଖ, ଟିକେ ଭଲ୍ସେ ଭାଜିଦେଲେ ପନିର୍ର କଚା କଚା ନି ରହେନ ବୋଲି ଟିକେ ଭାଜିଦେମା ଆମେ। ତ ପନିର୍ ଟିକେ ଭାଜିଲେ ତାର୍ ଅଲଗା ଟିକେ ଟେଷ୍ଟ ଲାଗ୍ସି, ସେଥିର୍ଲାଗି ଆମେ ପନିର୍କେ ଭାଜିଦେମା। ତ ପନିର୍ ଟିକେ ଭାଜି ହେଇଗଲେ ସେନ ଆମେ ପକେଇଦେମା ଅଦା ଲେସୁନ୍ ପେଷ୍ଟ ଆଉ ମିର୍ଚାର ପେଷ୍ଟ। ତାପରେ ଆମେ ପକେଇଦେମା ହେନ କାଜୁ ମଗଜର ପେଷ୍ଟ। ତାପରେ ଖଡ଼ା ମସଲା ଯେନ୍ଟା ଅଛେ, ଡାଲଚିନି, ତେଜପତର, ଗୋଟା ଗୋଲମରିଚ, ଲବଙ୍ଗ ସବୁ ପକେଇଦେମା। ପିଆଜ ଲେସୁନ୍କେ ବି ଟିକେ ପକେଇଦେମା ଆଉ ଟିକେ ଫୁଟେଇଦେମା। କଚା କଚା ଲେସୁନ୍ ଆର୍ ପିଆଜ ଟିକେ ପକାଲେ ତାର୍ ଅଲଗା ଟେଷ୍ଟ ଲାଗ୍ସି। ତାପରେ ମଟର୍କେ ଟିକେ, ଇଟା ଫ୍ରୋଜେନ୍ ମଟର୍ ହେଇଥିଲେ ଟିକେ ବଏଲ୍ କରିଦେବେ, ଯଦି ସାଧା ମଟର୍ ହେଇଥିଲେ ବି ଟିକେ ସିଝେଇ ଦେବେ ବେଲେ ଭଲ୍ ଲାଗ୍ସି। ତାପରେ ହେନ ଗରମ ମସଲା, କସ୍ତୁରୀ ମେଥି, କାଜୁ, ଘି ଟିକେ ଦେଇଦେମା। ଶୁଖା ମିର୍ଚା ଗୁଟେ ଦେଇକିନା, ଅଟା ଦେଇକିନା ଚାରିଆଡ଼େ ଆମେ ଚେପେଇ ଦେମା, ଯେନ୍ଟାକି ବନ୍ଦ ହେଇଯିବା। ସେଟାକେ ଆମେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ବସେଇଦେମା 10-15 ମିନିଟ୍ ତକ୍। ମଟର୍ ବି ତ ସିଝି ଯାଇଥିନ, ପନିର୍ ସାଙ୍ଗେ ତାର୍ ମସଲା ଟିକେ ବି ଭଲ୍ସେ ଭେଦିଯିବା, ସେଥିର୍ଲାଗି ଆମେ ତାହାକେ ସିଝେଇଦେମା। ତ ଦେଖୁନ୍, ଇଟା ଆମର୍ ରେଡ଼ି ହେଇଗଲା ଆମର୍ ଟେଷ୍ଟି ବାଲା ହାଣ୍ଡି ମଟର୍ ପନିର୍। ତ ଇଟାକେ ଆମେ ରୁଟି, ଭାତ ଯେନର୍ ସାଙ୍ଗେ ଖାଇଲେ ବି ବହୁତ ହି ଟେଷ୍ଟି ଲାଗ୍ସି। ତ ଥରେ ବନେଇକରି ଦେଖୁନ୍, କେନ୍ତା ଲାଗୁଛେ ଯେ କହେବେ। ରେସିପିଟା ଯଦି ଭଲ୍ ଲାଗଲେ ଭଲ୍ ଲାଗ୍ଲା ବୋଲିକରି କମେଣ୍ଟ କରିବେ। ତ ଲାଇକ୍ଟି କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ।